ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 02ରେ ବହୁତ ବହୁତ ସ୍ୱାଗତ। ପିଏମ୍ କିଷାନ ଯୋଜନା ଚାଷୀ ଭାଇମାନଙ୍କର ଲାଗି 2-2 ହଜାର ଟଙ୍କା କେନ୍ଦ୍ର ସରକାର ମାନ୍ୟବର ପ୍ରଧାନମନ୍ତ୍ରୀ ଆପଣଙ୍କୁ 2000 ଟଙ୍କା ଭେଟି ଦେଲେ, ଯାହାକି ସନ୍ଧ୍ୟା 6 ବଜାରୁ ଚାଷୀ ଭାଇମାନଙ୍କର ଆକାଉଣ୍ଟରେ ଆସବାଟା ଷ୍ଟାର୍ଟ ହେଇସାରିଲାନା। ଆର୍ ଏଥର ଦେଖନ୍, ଆପଣମାନେ କେନ୍ ଚାଷୀ ଭାଇମାନେ କେତେ ବଜେ ପାଇବେ, ସେ ବିଷୟରେ ମୁଇଁ ଆପଣଙ୍କୁ ବତାବି। ଆପଣମାନେ ଯଦି ପୁରୁଣାରୁ ଯଦି ପିଏମ୍ କିଷାନ ପାଉଛନ୍ ବଏଲେ ନିହାତି ଜାଣିଥିବେ ପିଏମ୍ କିଷାନ ଯୋଜନା କାଏଁଥି ଲାଗି ଲେଟ୍ ହେସି ଆପଣଙ୍କର ଆକାଉଣ୍ଟ ଆବାଟା, ଆର୍ ଆପଣମାନେ କେନ୍ତା କରି ଚେକ୍ କରବେ, ଆପଣମାନେ ସେ ବିଷୟରେ ବି ଆଲୋଚନା କର୍ମା ଆଜ୍ଞା। ପହେଲା ଆମେ ଆଲୋଚନା କର୍ମା, ତାର୍ ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍କେ ନୂଆ କରି ଦେଖୁଥିବେ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, କାଁ ଯେ ଏନ୍ତା ଅପଡେଟ୍ ମାନେ ଆପଣମାନେ ଆମ ଚ୍ୟାନେଲ୍ରେ ଦେଖବାର୍ ଲାଗି ପାଇପାରବେ। ପହେଲା ଆମେ ଆଲୋଚନା କର୍ମୁ, ଇ ଯେନ୍ ପିଏମ୍ କିଷାନ ପଇସାଟା ଆସୁଛେ, ପ୍ରକୃତରେ ଆଜ୍ଞା ଦେଖମୁ ତେବେ ତାହେଲେ ABCD ହିସାବରେ ପଇସା ଆଏସି ଆଜ୍ଞା। ଆଉ SMSଟା ଆପଣକେ ହୁଏତ ଲେଟ୍ରେ ବି ଆସିପାରେ, କେତେଟା ଆଜ୍ଞା ମାନକେ ଆସବାଟା ବି ଟିକେ ବିଲମ୍ବ ବି ହେଇପାରେ। କାଁ ଯେ ଦେଖନ୍, ଆପଣ ଯଦି ଦେଖମୁ ABCD ହିସାବରେ ପଇସା ଯଦି ଆଲୋଚନା କରମୁ, A ଅକ୍ଷରେ କେତେ ଜଣ ରହିଲେ, B ଅକ୍ଷରେ କେତେ ଜଣ ରହିଲେ, C ଅକ୍ଷରେ କେତେ ଜଣ ରହିଲେ। ତ ଆଉ ଗୁଟେ କଥା, ସବୁ ବ୍ୟାଙ୍କ ସମାନ ଟାଇମ୍ରେ ରିସିଭ୍ ନାଇଁ କରିପାରେ। ଯେହେତୁ ହଜାରେ ଗାଏ ଗୋରୁକେ ପିଆଲ ମୁଠେକ ଭଲିଆ, ଯେନ୍ତା ଆପଣ ଗୁଟେ ଟ୍ରେନ୍ରେ ଯାଉଥିବେ, ଟ୍ରେନ୍ରେ ଗଲା ବେଲେ ଅଧିକ ଲୋକ୍ ଯଦି ବସିଯିବେ ଟ୍ରେନ୍ରେ, ଆପଣକେ ନିଶ୍ୱାସ ପ୍ରଶ୍ୱାସ ନେବା ଲାଗି ଅସୁବିଧା ହେସି, ହେସି କି ନାଇଁ ଆଜ୍ଞା? ବାଧ୍ୟ ହେସି। ତ ଠିକ୍ ଇ ଭଲିଆ ଆପଣ କାଣା ହଉଛନ୍ ଆଜ୍ଞା, ଦେଖନ୍, ଇ ଯେନ୍ ପିଏମ୍ କିଷାନ ପଇସାଟା ଯେନ୍ଟା କି ମାନ୍ୟବର ପ୍ରଧାନମନ୍ତ୍ରୀ ଆପଣଙ୍କ ଆକାଉଣ୍ଟକି ଯେନ୍ଟା ଟ୍ରାନ୍ସଫର କଲେ, ତ ପଇସା ଆସବା ଲାଗି କାଣା ହଉଛେ ନା, ଆପଣଙ୍କର ଆକାଉଣ୍ଟରେ ମାନେ ବ୍ୟାଙ୍କଟା ରିସିଭ୍ କରବା ଲାଗି ଟାଇମ୍ ଲାଗ୍ବା। କାହିଁ ଇଟା ହଉଛେ ଅଲ୍ ଇଣ୍ଡିଆ, ଇଟା ଓଡ଼ିଶା ଲେବୁଲର କଥା ନାଇଁ ସେ, ଇଟା ହଉଛେ ଆମର ଅଲ୍ ଇଣ୍ଡିଆ ଲେବୁଲରେ ଯେନ୍ଟା କି ପେମେଣ୍ଟଟା ଟ୍ରାନ୍ସଫର କରିଦିଆଗଲା। ଆର୍ ପେମେଣ୍ଟ ଟ୍ରାନ୍ସଫର କଲା ସମୟାନେ ସର୍ଭରଟା ସ୍ଲୋ ହେବାଟା ବାଧ୍ୟ। ଉଦାହରଣ ସ୍ୱରୂପ, ଆପଣ ଗୁଟେ ବାହାଘରରେ ଯାଇଛନ୍ ଭୋଜି ଖାଇବା ଲାଗି, ସେନେ କାଣା ସମସ୍ତଙ୍କୁ କାଣା ସମାନ ଟାଇମ୍ରେ କାଣା ଭାତ ଡାଲ ଦେବେ କେ? ନାଇଁ ଦିଅନ୍। କାର୍ ଭାଗେ ସୁକା ମୁଢ଼ି ତ କାର୍ ଭାଗେ ଖିରି ପୁରୀ, ଠିକ୍ ସମସ୍ତଙ୍କୁ ଗୁଟେ ମାଡ଼େ ନାଇଁ ପଡ଼େ। କିନ୍ତୁ ଟିକେ ଟିକେ ଆସ୍ତେ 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 ଯେନ୍ଟା ମହୁଲ ଥିପଲା ଭଲିଆ, ଠିକ୍ ମହୁଲ ଥିପଲା ଭଲିଆ ଆପଣକେ ଥିପି ଆସବା ଆଜ୍ଞା, ଆପଣଙ୍କର ପଇସାଟା ଆସବା। ତ ସେଥିର୍ଲାଗି ଆପଣକେ 9 ବଜା ପତେ ଆପଣ ୱେଟ୍ କରନ୍, ରାତି 9 ବଜା ପତେ ଆର୍ ସକାଳ 6 ବଜା ପତେ। ସକାଳ 6 ବଜା ଭିତରେ ଆପଣଙ୍କୁ ଗ୍ୟାରେଣ୍ଟି ପଇସା ମିଲବା। ଆର୍ ଗୁଟେ କଥା ମନେ ରଖନ୍, ଆପଣମାନେ ଯଦି ଆଜି ଯଦି KYC କରିଛନ୍ ବଏଲେ ଆପଣକେ 3 ଦିନ ଭିତରେ ପଇସା ପଡ଼ବା। କାଁ ଯେ ମୁଇଁ 3 ଦିନ ବୋଲି କହୁଛେଁ ନା, ଗଲା ଥର ମୁଇଁ ଜଣେ ଚାଷୀ ଭାଇଟା କରିଥିଲି, ଯେନ୍ଟା କି ନୂଆପଡ଼ା ଡିଷ୍ଟ୍ରିକ୍ଟର ସେ ଆଜ୍ଞା, ନିହାତି ଆପଣ ଦେଖୁଥିବେ, ଜାଣିଥିବେ, ଆର୍ ହସୁଥିବେ ମୁଲ୍ ମୁଲ୍ ଗୁଟେ ତରା କହିକରି ମୋର୍ କଥା ପକେଇଛେ ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ 02 ବୋଲିକରି। ତ ସେଥର ମୁଇଁ ଯେତେବେଲେ KYC କଲି, ମୁଇଁ କହିଥିଲି ସେମାନେ ଇଟା ମିଲବା କି ନାଇଁ ମିଲବା ଗ୍ୟାରେଣ୍ଟି ନାଇଁ ଆଜ୍ଞା ବୋଲିକରି। କିନ୍ତୁ ଦେଖଲା ବେଲେ 3-4 ଦିନ ଗଲା ପରେ ସେମାନଙ୍କୁ ପଇସା ମିଲଲା। ସେମାନେ କେନେ ଖୁଲିଥିଲେ ଖାତା ନା ପୋଷ୍ଟ ଅଫିସରେ, ପୋଷ୍ଟ ଅଫିସରେ ଖୁଲିଥିଲେ ବୋଲି ପଇସା ପାଇଲେ, ଯେନ୍ଟା କି ଅପଡେଟ୍ ହେଲା ପରେ। ତ ଆପଣମାନକେ ଅନୁରୋଧ ଯେ ଆପଣମାନେ ରାତି ସକାଳ ପୁଆ ପତେ ଦେଖନ୍, ଆପଣଙ୍କର ପଇସା 100% ଆପଣମାନେ ପଇସା ପାଇବେ। ଆର୍ ଇନର୍ ଲାଗି କୌଣସି ଅଧୈର୍ଯ୍ୟ ହେବା ଦରକାର ନାଇଁ ନା, ଆରାମସେ ସରକାର ଦେଇଛନ୍ ବଏଲେ ଆପଣ ସବୁ ଠିକ୍ ଠାକ୍ ଅଛେ ବଏଲେ ଗ୍ୟାରେଣ୍ଟି ପଇସା ପାଇବେ ଆଜ୍ଞା। ତ ଏଇଟା ଥିଲା ଆପଣମାନେ ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା। ଆଗକେ ଏନ୍ତା ଏନ୍ତା ଭିଡ଼ିଓ ମାନେ ଆପଣମାନେ ଆମ ଚ୍ୟାନେଲରେ ଦେଖବାର୍ ଲାଗି ପାଇପାରବେ।